ହ୍ୟାଲୋ ଗାଇସ୍, ଆଜ୍ ଯାଇଛୁଁ ଝରପାନିକେ ଫେର୍ ସେ। ଦେଖି ପକାବ ହମର୍ ଆଜ୍ ସେ ଢଲେଇ ହେବା। ଇଟା କେନ୍ତା କେନ୍ତା ବନଉଛୁଁ, ଫଲ୍ସ କେନ୍ତା କରୁଛୁଁ ଦେଖ। ଇଟା ମୁଇଁ ସିଢ଼ି କି ବଗୁଛେଁ। ଦେଖୁଛ, ଘର୍ ଫାଇନାଲି କମ୍ପ୍ଲିଟ୍ ହେଇଗଲା। ତାରପରେ ଇଟା ଠିକ୍ ଲାଗବା ସିଢ଼ି। ହଁ, ଫାଇନାଲି। ମାଟ୍ ଫିଲିଂ ହେଇଛେ। ଦିକେ ଏନ୍ତା ରୁଇ ଡସେଛୁଁ, ବସ୍ତା ଡସେ କରା ମାଟ୍ ଦେମୁ। ତାରନୁ, ତାର ଫାଇନାଲି ହମର ଏଟା ବଘଉଛୁଁ, ଦେଖୁଛ, ଏଟା ନଡ଼ିଆ ରସିଥି ଏନ୍ତା ବଘାସୁଁ ଆମେ। ଫାଇନାଲି ହମର ଘର୍ ଏନ୍ତା କମ୍ପ୍ଲିଟ୍ ହେଇଗଲା। ଆମେ ପୁଆଲ୍ ଡସେଛୁଁ। ତମର୍ ନେ ଯଦି ବସ୍ତା ବସ୍ତି ଜୋରେ ଜୋରେ ଆନିଥିଲେ ପୁଆଲ୍ ଡସାବ। ପୁଆଲ୍ ଥିକେ ବଢ଼ିଆ ହେବା। ଆମେ ତ ବଢ଼ିଆ ହେବା କହି କୁରା ପୁଆଲ୍ ଡସେଛୁଁ। ତାର୍ ଉପରେ ମାଏଟ୍ ଦଉଛୁଁ। ତାରନୁ ବାଡ଼ିଥି ଟିକେ ସମ୍ ସାମ୍ କରି କୁରା ତାର୍ ଉପରେ ଏକା ଫଲ୍ସ ମସଲା ଦେମୁ। କେନ୍ତା ହଉଛେ ଟିକେ କମେଣ୍ଟ କରବ। ଆଉ ଇଦି କା ଦଉଛନ୍ ବାଏଲ୍, ଇନେ ମସଲା ବନା ହେବା, ଫଲ୍ସ ମସଲା। ତାର୍ ଉପରେ କା ଫଲ୍ସ ମସଲା ଦେଇକୁରା ଆମେ ପାନା ଢାଲମୁ, ଆଉ ଆଜ୍ ଛାଡ଼ିଦେମୁ, କାଲକେ ଇନେ ରଡ଼୍ ବାନ୍ଧମୁ। ଦେଖ କେତେ ବଢ଼ିଆ ଦିଶବା। ତାନୁ ଛତ୍ ବାହାରଲା ପରେ ଦେଖାମୁ କେନ୍ତା ଛତ୍ ଉସ୍କବା ହେଲେ କେତେ ସୁନ୍ଦର ଦିଶବା ଯେ। ଫେର୍ ଗୁବର୍ କାଣା କାଣା ଭିରେକ୍ ଲାଗବା। ସବୁ ବଲଦ୍ ଯେନ୍ ଖତୁ କରସି ସେଟା ଦେମୁ ଆମେ। ଇନେ ଟିକେ ଦେଶୀ ସାର୍ ଦେଲେ ଟିକେ ଛତ୍ ଟିକେ ଉର୍ବର ହେଇକରା ଉଠବା, ଟିକେ କେତେ ବଢ଼ିଆ ଦିଶବା। ଚିକନ୍ ସେ ବାହାରବା, ଯେନ୍ତା ଖତୁର ଗୋବରକେ ଲିପଲେ କେନ୍ତା ସୁନ୍ଦର ଦିଶସି, ହେ ବାଗିର୍ ସୁନ୍ଦର ଦିଶବା। ଫାଇନାଲି ହମର୍ ଘର୍ ଏତ୍କି କମ୍ପ୍ଲିଟ୍ ହେଇକରା ଇଟା। ଆଉ ବେଶୀ ନି ଲାଗେ, 2 ଦିନ ଲାଗବା ଇଟାକେ। ଛତ୍ ଢାଲି ଦେମା ଆମେ। ଘରଟା କେଡ଼େ ବଡ଼ ଅଛେ ତ ଦେଖି ପାରୁଥିବ। ଭୟଙ୍କର ବଡ଼ ଅଛେ, ଦୁଇଟା ରୁମ୍ ଅଛେ। ଦେଖୁଛ, ଖପର ଘରକେ ଆମେ ଛତ୍ ଘର୍ ଲାଗିନ୍ କେନ୍ତା ପ୍ରୋସେସ୍ କରାଯାଉଛେ। ଅସୁବିଧା ବହୁତ, ଇଥି ବର୍ଷା ମାସେ ବହୁତ ପାଏନ୍ ଗଲୁଥିଲା, ବେଲେ ଆମେ ଇଟା ତାକେ ଛତ୍ କରେଇ ଦଉଛୁଁ, ହେଲା। ତମର୍ ବି ଯଦି ଛତ୍ କରାବାର୍ ଅଛେ ହେଲେ ଖପର ଘରକେ ଆମକେ ଡାକବ, କମେଣ୍ଟ କରି କରା କହେବ କାହାକେ କାହାକେ ଛତ୍ ଘର୍ ଦରକାର୍, ଖପର ଘର୍ ଅଛେ ବେଲେ ତାକେ ସୁବିଧା କରାଯିବା ଏନ୍ତା ପୁଆଲ୍ ଡସେ ଡସେ କରା, ବୁଝିଲ? ହ୍ୟାଲୋ ଗାଇସ୍, ଫାଇନାଲି ଆମର୍ ଇଟା ଫଲ୍ସ ତିଆର୍ ହେଇଗଲା। ଏଖନ୍ ଇଟା ବଞ୍ଚିଛେ ଫଲ୍ସ କରି କାଞ୍ଜେ, ଆଉ ଫଲ୍ସ କରି କାଞ୍ଜେ ଇଛନ୍ ଆମର୍ ଲୁଡ଼କୁ ଦା। ତାକର୍ ଲାଗିନ୍ ଗୁଟେ ସବସ୍କ୍ରାଇବ୍ ପିଆର୍ ଭରା ଦେଇଦେବ। ଆଉ ଇଦି ଛିନୁଛନ୍, ଦେଖୁଛ କେତେ ବଢ଼ିଆ ପ୍ଲେସ୍ ଅଛେ। ଇ ଭିଡିଓକେ ଲାଷ୍ଟ ଯାକର୍ ଦେଖବାର୍ ଲାଗିନ୍ ବନି ରହ। ଫାଇନାଲି ଆମର୍ ଫଲ୍ସ ହେଇକରା ଇନେ ପାନା ଢଲା ହେବା। ପାନା କହେଲେ ତ ନି ଜାନିଥିବ, ଘୁଲା। ଘୁଲା କହେଲେ ଭି ନି ଜାନିଥିବ, ସେଟା ହେଲା ସିମେଣ୍ଟ ଗୁଣାକେ ଗୁଲମୁ। ତାର୍ ଲାଗିନ୍ ପାଏନ୍ ବୋହୁଛୁଁ, ଇ ବାଲ୍ଟିନ୍ ଥି ଗୁଧାମୁ ଏଖନ୍। ଆଉ ଆମର୍ ଭିଡିଓ ଦେଖବାର୍ ଲାଗିନ୍ ବନି ରହ। ଏନ୍ତା ମଜାଦାର ଭିଡିଓ ଗୁରା ଆମେ ଆନତେ ଆଇମୁ। ତ ନୂଆ ନୂଆଟା ସେଥିଲାଗିନ୍ ବନି ରହେବ, ହେଲା। ଲାଷ୍ଟ ଯାକର୍ ଦେଖି କାଜେ ନି ଭୁଲବ। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବ। ହ୍ୟାଲୋ ଗାଇସ୍, ଫାଇନାଲି ଆମର୍ ଇଟା ପାନା ଘୁଲା ଢାଲି କରା ସାରି ଦେଲୁ। ଦେଖୁଛ କେତେ ସୁନ୍ଦର ଦିଶୁଛେ ଏଖନ୍। ୱାଓ, ଚିକନ୍। ଦେଖୁଛ, ଭୟଙ୍କର ଦିଶଲା ଏଖନ୍। ଓଃ, ବାଃ, ଖାତରା ଦିଶଲା କି ନି କହ? ବନେଇସୁଁ ନା ହେନ୍ତା ଡିଜାଇନ୍ ଥି ବନାସୁଁ। ଦେଖୁଛ, ଚାକା ଚେକ୍ ଏ। ଏଖନ୍ ଏଥି ଆମେ ରଡ୍ ଡାଲମୁ ଆଉ ବାନ୍ଧମୁ। ବାନ୍ଧି ସାରଲା ପରେ ଢାଲମୁ, ଇଟା ଶୁଖିକ୍ ଦେମୁ। ଫାଇନାଲି ଆମର୍ ଖତମ୍ ହେଇଗଲା ଏଖନ୍ ପାନା ଢଲା। ଗୁଲା ଗୁଲି କରା ଢାଲି କରା ସରେଇ ଦେଲୁ। ତାର୍ ବାଦେ ଏଖନ୍ ଆମେ ଢାଲମୁ ଏଥି। ଇଟା ମାର୍କିଂ କରାଯିବା। ମାର୍କିଂ କରଲା ପରେ ଆମେ ଛଡ଼ ସିଆଡ଼େ ପକାଲା ହେଇଛେ। କବିତା ବନ୍ଧେ ଦେଖୁଥିବ, ସେନେ ଗେଟି ଅଛେ। ଇଟା ସବୁ ଇନେ ଡଲା ଯିବା। ଫାଇନାଲି ଆମର ଇଟା ରେଡି ନିହା ହୁଏ। ଇ ତରା ତରା ଏଖନ୍ ପଟା ପିଟମୁ, ସିଆଡ଼େ ମହଲା ଅଛେ, ସେ ପଟା ଗୁରା ପିଟମୁ। ତାନୁ ଆଉ ଟିକେ ଭିଡିଓ ବନାବି, ଦେଖବ ଛଡ଼ ବାନ୍ଧବା। ହ୍ୟାଲୋ ଗାଇସ୍, ଫାଇନାଲି ଆମର ଭିଡିଓ ନି, ଆମର କାଣା କହେସନ୍, ଭିଡିଓ ସରିଗଲା। ଯେନ୍ ସେ ଘର୍ ବନାବାରଟା ଦେଖୁଛ, କମ୍ପ୍ଲିଟ୍ କରିଦେଲୁ ଫାଇନାଲି। ହେ ଦେଖୁଛ, ପୁରା ଲାଇକ୍, ସେୟାର, କମେଣ୍ଟ ଥି ଭରିଦେବ। ଧୁମ୍ ବନାମୁ ଏନ୍ତା ଘର୍, ତୁମର ଲାଇକ୍ ସବସ୍କ୍ରାଇବ୍ ଯୋଗୁଁ ବଢ଼ିଆ ବଢ଼ିଆ ଘର୍ ବନେଇ କରି ଆନମୁ। ତୁମର ଲାଇନ୍ ପରେ ମୋର୍ ହାତ୍ ଖେଚି ହେଇଗଲି ଆଜ୍। ଦେଖୁଛ କେନି, ରହିଲୁ ଆମର ଭିଡିଓ ଥି, ଟାଟା ବାଏ ବାଏ। ଫିର୍ ମିଲମା କାଇଲ୍, କେନ୍ତା କେନ୍ତା ବନାମାଟା କାଇଲ୍ ଦେଖାବି ହେଲା।